ହାଏ ଫ୍ରେଣ୍ଡ, ଆଉ ସମସ୍ତେ କେନ୍ତା ଅଛ? ସମସ୍ତେ ବଢ଼ିଆ ଥିବ, ଆଉ ଆମେ ହେଲେ ବହୁତ ବଢ଼ିଆ ଅଛୁ। ଆଏଜ୍ ଆମର ଆଜ୍ଞା କାଁଟା ଆନିଛନ୍ ଜାନିଛ? ଆକ୍ଚୁଆଲି ଶୁକ୍ରବାର ଏ, ତ ସରେକଲା ଟିକେ ଆଏଜ୍ ହାଟ ଏ, ମାନେ ବଜାର ଏ। ତ ଆଏଜ୍ ଆମର ଆଜ୍ଞା କାଁଟା ଆନିଛନ୍ ଦେଖଉଛେଁ, ଦେଖ। ଥିବ ମାନେ ରୁଗୁଡ଼ା ଏ କହ ତ, ବାକି ଆପଣମାନେ କାଣା କହେସ ଯେ ଟିକେ କମେଣ୍ଟ ବକ୍ସରେ ଟିକେ କହିଦେବ। ଦେଖ କେନ୍ତା ମାନେ ବାଏଲ୍ ସରସର୍ ଅଛେ, ଇଟା ବାଏଲ୍ ସରସର୍ ଅଛେ। ଇଟା ଆମର ଆଜ୍ଞା ଟିକେ ଧୁଇ ଲାଗଲେ, ଆଉ ମୁଇଁ ଫେର୍ ଧୁଇଲି। ଇଟା ଅଧା ଧୁଇଛେଁ, ତ ଇଟା ଅଧାକେ ରଖିଦେବି, ଆଉ ଇଟା ଅଧାକେ ଧୁଇଛେଁ ବେଲେ ଇଟା ରାନ୍ଧବି ଯାଉଛେଁ। ଆଉ ଆପଣମାନେ କାଏଁଟା କହେସ ଯେ ପ୍ଲିଜ୍ କମେଣ୍ଟ ବକ୍ସରେ କହେବ ଟିକେ। ଆଉ ଦେଖ ମୁଇଁ କେନ୍ତା ରାନ୍ଧୁଛେଁ ଟିକେ ଆମର୍ ରୁଗୁଡ଼ା ତୁନ୍। ଦେଖୁଛ କେତେ ବଢ଼ିଆ ଦିଶୁଛେ। ଦେଖୁଛ, ମାନେ ଏଟା କେନ୍ତା କାଟିଦେଲି କହ ତ, ମାନେ ଏଟାକେ ଦୁଇ ଦି ଫାଲ୍ କରିଦେଇଛେଁ କାଟିକିରି, କାଏଁଯେ କି ତେଲ୍ ଦେବ ନା ବହୁତ ଫୁଟସି, ମାନେ ଫୁଟସି ଆଉ କିନି ପୁଡ଼ି ପୁଡ଼ା ପେ ହେଇଯିବ। ସେଥିର୍ଲାଗି ମୁଇଁ କିନି ଏଟା ଦୁଇ ଦି ଫାଲ୍ କାଟିଦେସି, ଆଉ ଏଟା ରାନ୍ଧସି କହ ତ। ଏଟା ଦେଖ, ଲେକିନ୍ ବହୁତ ମେହନତ ଏ, ମାନେ ଯେତ୍କି ବାଏଲ୍ ଥିସି କହନି ଫ୍ରେଣ୍ଡ, ମାନେ ବହୁତ କିଛି ବାଏଲ୍ ଥିସି, ତ ରାନ୍ଧବା ମାନେ ଧୁଇବାର୍ ଲାଗି ବଡ଼ା କଳି ଲାଗ୍ସି, ମତେ ତ ବଡ଼ା ବିରକ୍ତ ଲାଗ୍ସି। ଆଉ ତାର୍ ଥିଲେ ଦିନ ଦିନ କରସି, ଆଉ ଏକଲା ଥିଲେ ତ ବହୁତ ହଇରାଣ ଏ। ଦେଖ କେତେ ସୁନ୍ଦର କାଟି ଦଉଛେଁ। ଆଉ ମୁଇଁ ଯିସି ରୋଷେଇ କରବି, କାଟି ସାରିଥିଲି ନା ତ। ଆଉ ବାହାରର ବର୍ଷା ପାଗ ବି ଦେଖ କେନ୍ତା ପାଗ କରୁଛେ ଯେ ବାଦଲିଆ କରିଦଉଛେ। କହନି, କଣ୍ଟିନ୍ୟୁ ତ ବର୍ଷା ଚାଲୁଛେ, କହେବାର କିଛି କଥା ନି। ବାକି ଆମର ରୁଗୁଡ଼ା ତୁନ୍ କେତେ ବଢ଼ିଆ ଦିଶୁଛେ। ଆମେ ଯାଉଛେ କାଟିବି ଆଉ ରାନ୍ଧି, ସରି, କାଟି ସାରିଲି ନା, ଆଉ ରାନ୍ଧି ଯାଉଛେ। ଆଉ ତ ମୁଡ୍ ଛଡ଼େଇଛେ, ଉଦା ଉଦା ଲାଗୁଛେ କହ ତ, ଶୁଖେନି ଆଉ ବାଲ୍ଟା ମୋର୍ ଫେର୍। ବାଏ।